ଇ ଗାଡ଼ି ଥି ଯାଉଛୁ ଆମେ ପାଟନାଗଡ଼ ହସ୍ପିଟାଲ। ତ ହସ୍ପିଟାଲ ଯିବାର ଆଗରୁ ଇଟା ଯେ ଦେଖୁଛ, ଏଟା ମୋର୍ ପିଲା, ତ ଇଟା ତାର୍ ମା, ତାର୍ ମା ବୁଢ଼ୀ। ତ ଇ କକାର ସାଙ୍ଗେ ମୁଇଁ ପଲେଇ ଆନି ପେଟ୍ରୋଲ ଟାଙ୍କିକେ। ତ ପେଟ୍ରୋଲ ଟାଙ୍କି ଇଟା ଦେଖ ଏନ୍ତା ଦିଶସି, ତମେ ତ ଦେଖି ନି ଥିବ, ତମେ କାଣା ଜାନବ ଯେ। ତ ପେଟ୍ରୋଲ ଟାଙ୍କି ଦେଖଲା ପରେ ଇଏ ଦେଖ ଲାଇଟ୍, ଲାଇଟ୍‌ର ଉପରେ ଦେଖ ମହୁଗୁଡ଼ା। ହେଥିର୍ ଲାଗି ଲାଇନମ୍ୟାନ୍ ମାନେ ଲାଇନ୍ ସଜାବାକେ ଡରସନ୍ ଇ ମହୁଗୁଡ଼ା ଦେଖିକରି। ତ ଇ ମହୁଗୁଡ଼ା ଗୋଡ଼ ହାତ ଫୁଲାବାକେ ଫ୍ରିରେ କାମ କରିଦେସନ୍, ହେଥିର୍ ଲାଗି ଲାଇନମ୍ୟାନ୍ ମାନେ ନାଇଁ ଆସନ୍। ତ ଆମେ ପେଟ୍ରୋଲ ପକେଇ ପଲେଇ ଆସୁ ଇ ଦୁକାନକେ। ଇ ଦୁକାନ ତ ଫେନ୍ସି ଦୁକାନ ନାଇଁ, ସେଟା ମେହେଜି ଦୁକାନ ଏ। ଇ ଦୁକାନେ ଫ୍ରିରେ ଦେଖିପାର, ମେହେଜି ମାନେ ବାହାରେ ଥିବେ। ଇ ଯେନ୍ ଦେଖୁଛ, ଇଟା କୁହା ରେଲଗାଡ଼ି। बार बार झूठ बोलो। ତମେ ତ ଦେଖଲା ଲୋକ୍ ଇ ଗାଡ଼ିକେ ତ ବସ୍ ଗାଡ଼ି କହୁଥିବ ମତେ। ତ ତମେ ରେଲଗାଡ଼ି ଥି ବସବ ବୋଲେ ଫ୍ରିରେ ବସି ପାରବ। ए, गाड़ी स्टार्ट कर। ଯେନ୍ ଦେଖୁଛ, ଇଟା କେଚକେଚା ରେଲଗାଡ଼ି। ଇଟା ଯେନ୍ ଦେଖୁଛ, ଇଟା ଆମର୍ ଗାଁର ପୁଲିସ୍ ଷ୍ଟେସନ୍, ଯେନ୍ଟା କି ଆମର୍ ଘର୍। ଆମେ ଇଠାନୁ ପଲେଇ ଯାଏସୁଁ। ଇ ଯେନ୍ ଘର୍ ଦେଖୁଛ, ଇଟା ହଉଛେ ଆମର୍ ସରକାରୀ ହସ୍ପିଟାଲ, ଯେନ୍ଟା ଆମର୍ ଗାଁନେ ଅଛି। ଇ ଯେନ୍ ମନ୍ଦିର୍ ଦେଖୁଛ, ଇଟା ହଉଛେ କୁଡ଼ାସିଙ୍ଗା। ଇନେ ଟୁକେଲ୍ ମାନେ ମତେ ପାଇବାର୍ କାଜି ବର୍ ମାଙ୍ଗସନ୍। ତ ଇ ମନ୍ଦିର୍ ଆମେ ଯେନ୍ତା ଡେକସୁଁ, ତ ଆମକେ ମିଲି ଯାଏସି ଦୁଆଁ ଭଟର୍ ଜୋର୍। ତ ଇ ଜୋର୍ ଯେନ୍ ଦେଖିଛ, ଇଟା ବହୁତ ସୁନ୍ଦର ଦିଶସି, ଲେକିନ୍ ପାଏନ୍ ନିନ। ତ ପାଖେ ଦେଖ ଯେନ୍ତା ନିଆଁ ଲାଗିଛେ ଯେ ଡୁଲି ମନକେ ଏନ୍ତା ରାବଣ ଗୁଡ଼ା ଥି ବି ନିଆଁ ନି ଲଗେ। ତ ଦୁଆଁଭଟା ବ୍ରିଜ୍ ଡେଗଲା ପରେ ଆମକେ ବରଗଛ ତଲେ ମିଲସି ମଦ, ଯେନ୍ଟା କି ଲୋକାଲଟା ତମକେ ଠକୁଛେ ମୁଇଁ। ମଦୁଆ ବେଡ଼ା। ତ ଗାଡ଼ି ଷ୍ଟାର୍ଟ କରି କରି ଆମେ ପଲେଇ ଆଇନୁ ଦୁଆଁଭାଟାର ବଡ଼ କଲେଜକେ। ଇ ଯେନ୍ ପାହାଡ଼ ଦେଖୁଛ, ଇଟା ବଲାଙ୍ଗୀର ଜିଲ୍ଲାର ବହୁତ ବଡ଼ ପାହାଡ଼, ଯେନ୍ଟା କି ଦୁଆଁଭଟା ନୁ 8 କିଲୋମିଟର ଦୁରିଆର ଗାଁ ଥି ଅଛେ। ତ ଭିଡିଓକେ ଲାଇକ୍ ନି କରି କରି ଦେଖୁଛ, ତ ତମକେ ବି 7.5ଟା ପାପ ଲାଗବା। ତ ତାରପରେ ଆମେ ପଲେଇ ଆସୁ ପାଟନାଗଡ଼ର ହସ୍ପିଟାଲ, ଯେନ୍ଟା କି ମତେ କୁକୁର ସୁଜା ଦିଆଯିବା। ତ ଇ ଜାଗାନେ ଆମେ ଗାଡ଼ି ରଖିକରି ଆମେ ପଲେଇ ଯିମା ଭିତରକେ। ଭିତରକେ ନି ଯିବାର ତାଲି ଆର୍ ଦେଖା ମିଲଲା ଇ ମନେ, ଯେନ୍ଟା କି ଇମନକେ ବି କୁକୁର ଚାବଲା ଜାନି କିଛି ସୁଜା ଦେଇ। ତ ଜଲ୍ଦି ଜଲ୍ଦି ଆମେ ପଲେଇ ଆନୁ ଭିତରକେ। ତ ଇଟା ଆମର୍ କକା ମତେ ଡାକୁଛେ। ତ ମୁଇଁ ପଲେଇ ଆଇନି ଇଠାନକେ, ସୁଜା ସୁଜି ଦେଇ ଘରୁ ବାହାରନି। ତ ଇଟା ଦେଲା ଲଭ୍ ଲେଟର୍ ମତେ ଡାକ୍ତର, ଯେନ୍ଟା କି ଇଠାନୁ ଯା ବଏଲ୍ କରି ଘରକେ। ତ ଆମେ ଯେନ୍ତା ହସ୍ପିଟାଲ ନୁ ବାହାରନୁ, ତ ଗଲା ବାଟେ ମତେ ମିଲି ଯାଏସି ମନ୍ଦିର। ଯେ ମାନେ ସବସ୍କ୍ରାଇବ୍ କରିଛ ସେମାନେ ଭଲସେ ଥିବ ବୋଲି ଦୁଆ ମାଗି ଦଉଛେ। ତ ଇ ଯେନ୍ ଦୁକାନ ଦେଖୁଛ, ଇ ଦୁକାନ ଆମେ ନିଖି କରି ପଲେଇ ଆଏସୁଁ ବସ୍ ଷ୍ଟେସନକେ। ତ ଇ ଯେନ୍ ବସ୍ ଦେଖୁଛ, ଇଟା ହଉଛେ ସରକାରୀଟା, ଲକ୍ଷ୍ମୀ ବସ୍ କହେସନ୍, ଆମର୍ ଠାନେ ଅଛେ। ଇ ଯେନ୍ ବସ୍ ଗାଡ଼ି ଦେଖୁଛ, ଇ ବି ବସ୍ ଷ୍ଟେସନ ନୁ ଏଛନ୍ ଆସୁଛେ। ତ ଇ ବସ୍ ଷ୍ଟେସନ ପାଖେ ଆମେ ଖାଇବାକେ ପଲେଇ ଆଏସୁଁ ଦୁକାନକେ। ତ ଇ ଯେନ୍ ଦୁକାନ ଦେଖୁଛ, ଇନେ ମିଠା ଦୁକାନ, ତ ବହୁତ ପ୍ରକାରର ମିଠା ମିଲସି। ତ ମୋର୍ କାଜି ବିରି ବରା ମୋର୍ କହୁଛେ ଟେଷ୍ଟ ଅଛେ ବୋଲିକରି କହୁଛେ ମତେ, ଯେନ୍ଟା କି ପଚରାମା। ଖାଇ ଖୁଆ କରି ମୁଇଁ ପଲେଇ ଆସ୍ନି ଠେଲା ଗୁଟେ, ଠେଲାନେ ସେଓ ଅଙ୍ଗୁର ଘିନ୍ମି ଆର୍ ନେମି ମୁଇଁ। ତ ଦେଖ, ଇ ଯେନ୍ ସେଓ ଦେଖୁଛ, ଇ ସେଓକେ ଘିନି ନେଇ ପଟେ ଆସିଛେ। ମାଲିକ, ଓ ମାଲିକ, ଦେଖ ତ ସେଓକେ ଲେଇଁ ମାରୁଛେ ଆର୍ ପଟେ ନେଇ। ତ ଯେନ୍ ମାନେ ଇ ଭିଡିଓ ଦେଖିଛ, ଲାଇକ୍, ସବସ୍କ୍ରାଇବ୍, ସେୟାର କରବାରଟା ନି ଭୁଲବାର। ତ ଟାଟା, ବାଏ ବାଏ।